ହ୍ୟାଲୋ ଗାଇସ୍, ଆପଣମାନେ କେନ୍ତା ଅଛ? ଆଶା କରୁଛି କି ଆପଣମାନେ ଭଲ୍ ଥିବେ ଆଉ ଆମେ ବି ଭଲ୍ ଅଛୁ। ଚ୍ୟାନେଲ୍ରେ ନୂଆ ଆଇଛ ତ ପ୍ଲିଜ୍ ସବସ୍କ୍ରାଇବ୍ କରିଦେବେ, ଲାଇକ୍ କରବା ନି ଭୁଲବେ। ତ ଟାଇମ୍ ହେଇଗଲାନ ଆଜ୍, 10 ବଜିଗଲାନ। ଆଉ ମୁଇଁ ଆଜ୍ ଗଧା ବୁଡ଼ା, ରନ୍ଧା ବଢ଼ା ସବୁ ସାରି ଦେଲିନ। ଆଉ ଶ୍ରେୟାଂଶୀ ଯାଇଛେ ଅଙ୍ଗନବାଡ଼ି, ତ ତାହାକେ ନେଇଯିବି। ଟାଇମ୍ ହଉ ମାନେ 11:30 ଠୁ ଉପରେ ହେସି ଆଉ ତାହାକେ ନେଇଯିସି। ଆଉ ଖରା ଆଜ୍ ଦେଖୁନ୍ କେନ୍ତା ଦଉଛେ ଯେ। ଆଉ ଇଟା ନା ଟୋଲ୍ ଶୁଖେଇଛୁଁ, ଦେଖୁନ୍ ଇଟା, ମାନେ ଇ ମୁଡ଼ି ଖଟ୍ଟା ବହରେଇ ଦେଇଛୁଁ ଆଉ ଖଟ୍ ମାନକେ ଶୁଖେଇଛୁଁ, ମାନେ ତଲ୍ଟା ଓଲ୍ ଏ, ତ ହେଥିର୍ଲାଗି ଆମେ ମାନେ ଖଟ୍ ଥି ଶୁଖେଇ ଦେଇଛୁଁ। ଆଉ ଇଟା ଦେଖୁନ୍ ରଡ଼୍ ଆନିଛୁଁ ଘର୍ ବନାବାର୍କେ, ମାନେ କିଛି ସାମାନ୍ ନି ଆନେ, ଗୁଟେ ଗୁଟେ କରି ଆନୁଛୁଁ। ଆଉ ଇଟା ଦେଖୁନ୍ ରଡ଼୍କେ ଖାଲି ଆନି ହେଇଛୁଁ, ଆଉ ବାକି ସାମାନ୍ କହିଛୁଁ ଯେ ଆଜ୍ କାଲ୍, ଆଜ୍ କାଲ୍ କହୁଛେ ଆଉ ନି ଆନିଦେବା। ତ ଦେଖୁନ୍ ଖାଲି ରଡ଼୍ଟା ଆନିଛୁଁ। ତ ଟାଇମ୍ ହଉ ଆଉ ଶ୍ରେୟାଂଶୀକେ ନେଇଯିମା ଏଖେନ୍, ମାନେ ଆଉ ଟିକେ ହଉ ଆଉ। ତ ଶ୍ରେୟାଂଶୀକେ ନେଇ ପଲେଇ ଆସ୍ଲେ। ଆଉ ଇଟା ଦେଖୁନ୍ ଆମର୍ ଗାଁ ଅଙ୍ଗନବାଡ଼ି, ଆଉ ଛୁଆଗୁରା ଇଟା ଖାଇ ବସିଛନ୍। ଅଙ୍ଗନବାଡ଼ି ଠୁ ଇଟା ପଲେଇ ଆସ୍ନୁ ଘରକେ। ଆରେ ବାବୁ, କାନ୍ଦୁଛେ ଆଜେ। ହଁ, ବୁରେଇ ଦେ। ତ ଏଖେନ୍ ଟାଇମ୍ ହେଇଗଲାନ, 12:30 ହେଇଗଲାନ। ତ ଏଖେନ୍ ଖାନା ପିନା କର୍ମା ଆଉ ଶ୍ରେୟାଂଶୀ ତାପନେ ଖାଇକରି ଆଇଛେ। ଆଉ ମୁଇଁ ଗଧା ବୁଡ଼ା କରି କୁରା କରି ଇଟା ତାକେ ନେଇଯାଇଥିଲି। ଶ୍ରେୟାଂଶୀକେ ଗଧେଇ ଦେଲି, ଦେଖୁନ୍ ଗାଧି ସାରି ଦେଲାନ ନା ଶ୍ରେୟାଂଶୀ। ଆଉ ଏଖେନ୍ ଅଙ୍ଗନବାଡ଼ି ନୁ ଖାଇ ଆଇଛେ, ତ ଏଖେନ୍ ନି ଖାଏ କହୁଛେ, ଶୀଘ୍ର ଉଠିଲେ ଖାଇବା। ଆଉ ଏଖେନ୍ ଶୁଇବି କହୁଛେ, ଶୁଇବୁ? ହଁ କହେସନ୍। ଏତାକେ ଶୁଏଇ ଦେସି। ଆଉ ସଭେ କାମ୍ ଭାଗିଛନ୍। ଦେଖୁନ୍ ଶ୍ରେୟାଂଶୀ ଶୁଇଗଲା। ଶ୍ରେୟାଂଶୀକେ ଶୁଏଇଦେଲି। ତ ଆଉ ଶ୍ରେୟାଂଶୀର ବାପା ବି ଆସୁଥିବେ, କାମ୍ ଯାଇଛନ୍, ନିହା ଆସନ୍, ଖାଇ ନିହା ଆସନ୍, ତ ଖାଇ ଆସୁଥିବେ। ତ ଆଜିର୍ ଲାଗି ଏତେ, ମିଲମା ନେକ୍ସଟ ବ୍ଲଗ୍।